ଆଉ ପୁରା ରୟାଲ ବ୍ଲୁରେ ଅଛେ ଦେଖୁନ୍, ବହୁତ ବଢିଆ ଲାଗୁଛେ ଇ ଶାଢୀଟା। ଏତେ ୟୁନିକ୍ ୟୁନିକ୍ କଲେକ୍ସନ ମାନେ ଆଜି ଆସିଛେ, ଦେଖୁଥାଉନ୍ ଖାଲି ଭିଡିଓକେ ବିନା ସ୍କିପ୍ କରି କରି। ଡବଲ ବର୍ଡରରେ କୁମ୍ଭାର ଶାଢୀ। ଆଉ ଆମର ସିଷ୍ଟର ଲାଗି ସେ ଭିଡିଓକେ ବହୁତ ଲାଇକ୍ କରୁନ୍, ସେୟାର କରୁନ୍, ବହୁତ ମେହନତ କରୁଛନ୍ ତାଙ୍କର ଚ୍ୟାନେଲ ଲାଗି, ତାଙ୍କୁ ବହୁତ ଆଗକେ ବଢଉନ୍। ସାଇନିଂ ତ ବହୁତ ପୁରା ବଢିଆ ଆସୁଛେ। ଡିଜାଇନଟା ତ ମତେ ବହୁତ ବଢିଆ ଲାଗଲା। ଦେଖୁନ୍ କେତେ ଫାଇନ କାମ ହେଇଛେ ଏଇଟା। ଏଇଟା ହସ୍ତକଳାରେ ଅଛେ। ଟିସୁ ମିତା ସାଇନିଂ ଆସୁଛେ, ଡିଜାଇନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଏଇଟା ପୁରା ପାଟ ପିନ୍ଧା ମିତା ଲାଗବା। ଦେଖ, ପୁରା ଶାଢୀ ତ ଚମକୁଛେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ମାହେଶ୍ୱରୀ ହ୍ୟାଣ୍ଡଲୁମ୍‌କେ। ଆଜି ଆମେ କେତେରୁ କେତେ ଶାଢୀ ଦେଖମା ଦା? ନମସ୍କାର, ଜୟ ମା ସମଲେଇ। ଆଜି ଦେଖମା ସବୁ ମିଶେଇ ଗୁଲେଇକିରି ଆଜି ବି ଦେଖମା ଟିକେ। ଆଉ କମ୍ କମ୍ ରେଟ୍‌ରେ ତ ଆସି ଯାଇଛେ ଦେଖୁନ୍, ଫ୍ରେଶ ଫ୍ରେଶ କଲେକ୍ସନ ବହୁତ ଗୁଡା ଆସିଗଲାନ। ହେଲା, ବିହାଘରିଆ ଲାଗି କେ ନ୍ୟୁ ଇୟର ଅଛେ, ତାପରେ ବିହାଘରିଆ କଲେକ୍ସନ ମାନେ ଆସିଗଲାନ, ବିହାଘରିଆ ତ ଲାଗିଗଲାନ ବିହାଘର। ହେଥିର୍ ଲାଗି ଆଉ ପାରୁ ପର୍ଯ୍ୟନ୍ତ ଯେତେ ଭଲ୍ ଭଲ୍ କଲେକ୍ସନ ଆଏବା ଆମେ ଆନୁଛୁଁ। ଆଶା କରେ ଆପଣ ମାନଙ୍କୁ ସବକୁ ଭଲ୍ ଲାଗବା। ଇନୁ ମ୍ୟାରେଜ ସ୍ପେଶାଲ ସବୁ ସାମାନ ମିଳିଯିବା ନା? ସବୁ ମିଲବା, ଧୋତି, ଗାମଛା, ଲୁଙ୍ଗି, ଓଭରଅଲ୍ ମ୍ୟାରେଜ ଲାଗି ମାନେ ବିହାଘର ଲାଗି ସବୁ କଲେକ୍ସନ ମିଲବା। ସବୁ କଲେକ୍ସନ ମିଳିଯିବା। ବିହାଘରେ ଦେବାର ନେବାର ଲାଗି ବ୍ୟବହାର ଶାଢୀ ମାନେ ବି ଅଛେ ଦେଖୁନ୍ ଇନୁ। ଏଇଟା କେତେ କେତେ ପଡୁଛେ ଏଇଟା? ଏଇଟା 200 ଟଙ୍କା ଆଏସି। ଏଇଟା ଗୁଟେ ଅଧେ ଦେଖିଦେମା ସାମ୍ପଲ ଟିକେ। ଦେଖେଇ ଦଉଛେ। ଦେଖୁନ୍, 200 ଟଙ୍କାରୁ ଷ୍ଟାର୍ଟ ହେଇଯାଉଛେ ଦେବାର ଲାଗି ଶାଢୀ। ଦେଖୁନ୍, କଟନ ଶାଢୀ ନା? କଟନ ଶାଢୀ। 200 ଟଙ୍କା ଲେଖା ହେବା। ଏଇଟା ଦେଖୁନ୍, 200 ଟଙ୍କା ଲେଖା ଆସି ଯାଉଛେ ଏଇଟା। ହେନ୍ତା ଯେତେ ପିସ୍ କଲେ ବି ମିଲିଯିବା। ଇ ସବୁ 200 ଟଙ୍କା ଲେଖା ଅଛେ। ସବୁ 200। ଏଇଟା ଅଧିକା ବାଲା। ଏଇଟା ଅଧିକା ବାଲା। ଏଇଟା ବି କଟନ ଶାଢୀ ହେ, ଏଇଟା ବାସନ୍ତୀ ରହେବା। ଏଇଟା ଆସିଯିବା। ଏଇଟା 370 ଟଙ୍କା। 370 ଟଙ୍କାରେ ଦେଖୁନ୍, ଏଇଟା ଆସି ଯାଉଛେ। ପୁରା କଟନ ବାସନ୍ତୀର। 370 ଟଙ୍କାରେ ଆସି ଯାଉଛେ। ଇନୁ ତ ଆଜି ବହୁତ ସାରା କଲେକ୍ସନ ଆସିଯାଇଛେ, ଦେଖି ପାରୁଥିବେ ଦେଖୁନ୍। ଆର୍ ତାଙ୍କର ଦୁକାନ ବି ଅଛେ, ଆପଣ ମାନେ ତାଙ୍କର ଦୁକାନକେ ବି ଯାଇକରି ନେଇ ପାରବେ, ନାହେଲେ ଘରକେ ବି ଆସିକି ନେଇ ପାରବେ। ତାଙ୍କର ଦୁକାନର ଭିଡିଓଟା ଆମେ ପ୍ରିଭିୟସ ଭିଡିଓରେ ଦେଇଥିଲା, ସେ ଲିଙ୍କଟା ମୁଇଁ ଆଇ ବଟନରେ ଦେଇ ଦେଇଛେ ଆଉ ଡିସ୍କ୍ରିପସନ ବକ୍ସରେ ଦେଇ ଦେଇଛେ, ଆପଣ ମାନେ ଯାଇକରି ଟିକେ ଚେକ୍ କରି ନେବେ। ଆଜି କମ୍ ରେଟରୁ ଷ୍ଟାର୍ଟ କମ୍ ରେଟରୁ ଟିକେ ଷ୍ଟାର୍ଟ କରମା। ଏଇଟା ଦେଖୁନ୍, ଏଇଟା ଗୁଟେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 1700 ଟଙ୍କା। 1700 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, 1700 ଟଙ୍କାରେ ଏଇଟା। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ସାଇନିଂ ବି ତ ବହୁତ ବଢିଆ ଆଉଛେ ଦେଖୁନ୍, 1700 ଟଙ୍କା ହେଲେ ବି ବହୁତ ବଢିଆ ସାଇନିଂ ଆଉଛେ ଏଇଟା। ଏଇଟା ୟେଲୋ ଆଉ ରେଡ୍। ୟେଲୋ ରେଡ୍ କମ୍ବିନେସନ ଅଛି। ଏଇଟା ଦେଖୁନ୍, ଏଇଟା ବି ଛୋଟ ଛୋଟ ଫୁଲ ଡିଜାଇନ ଅଛି, ଲାଇନିଂ ଲାଇନିଂ ପଡିଛେ। ଏଇଟା ହଉଛେ ତାର ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ ତା? ଏଇଟା 1800 ଟଙ୍କା। ଏଇଟା 1800 ଟଙ୍କାରେ ଆସି ଗୁଟେ ଗୁଟେ ସାମ୍ପଲ ହିସାବରେ ଦେଖୁନ୍, ହେନ୍ତା ତ ବହୁତ ଅଛେ। ଦେଖୁନ୍, ଏଇଟା ତ ବହୁତ ସାରା କଲେକ୍ସନ ଅଛି। ଏଇଟା ଗୁଟେ ସାମ୍ପଲ ଦେଖି ଦଉଛୁଁ, ଦେଖୁନ୍। ସାମ୍ପଲ ହିସାବରେ ଦେଖି ଦଉଛୁଁ। ଏଇଟା ତ ଏଇଟା ଦେଖୁନ୍, ପ୍ଲେନରେ ଧଡ଼ି ସପ୍ଟାରେ ନା? ସପ୍ଟାରେ। ଏଇଟା କେତେ ପଡୁଛେ? ଏଇଟା 1900 ଟଙ୍କା। 1900 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଆଉ ବଡି ସାଇଡଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡି ସାଇଡଟା ଦେଖୁନ୍। ବହୁତଟେ କଲର ମିଲିଯିବା। ହଁ। ଅପସନ ଅଛି। ଏଟାର ବି କଲର ଅପସନରେ ଆସି ଯାଉଛେ। ଦେଖୁନ୍, କେତେ ସାରା କଲର ଆସି ଯାଉଛେ, ସବୁ କଲରରେ ମିଲି ପାରୁଛେ। ଆପଣ ମାନେ ଯେନ୍ଟା ଚାହିଁବେ ନେଇ ପାରବେ। ଏଇଟା ଗୁଟେ ଆସିଗଲା ଦେଖୁନ୍, ବ୍ଲୁ କଲର ଆଉ ହ୍ୱାଇଟ କଲରରେ ନା? ହଁ। ହ୍ୱାଇଟ ଲାଇଟ କଲରରେ ଅଛି। ଏଇଟା ବ୍ଲାକ୍ କଲରର ଧଡ଼ି ମୁହଁଟା ଅଛି। ଏଇଟା କେତେ ପଡୁଛେ? 2400 ଟଙ୍କା। 2400 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ସବୁ ଡବଲ ଡବଲ ମିଲିଯିବା? ହଁ, ଯୋଡ଼ା ଯୋଡ଼ା ବି ମିଲିଯିବା। ଏଇଟା ଦେଖୁନ୍। ଏଇଟା ହଉଛେ ସୁମତି କଲରରେ ରେଡ୍‌ର ବର୍ଡର ଅଛି। ଏଇଟା କେତେ ପଡୁଛେ? 2300 ଟଙ୍କା। 2300 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ଆସିଗଲା ଦେଖୁନ୍, ଜିଗଜାଗ ପ୍ୟାଟର୍ନରେ। ଏଇଟା କେତେ ପଡୁଛେ? 2400 ଟଙ୍କା। 2400 ଟଙ୍କାରେ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ମାନେ ଅଛେ। ଥରେ ତାଙ୍କର ଘରକେ ଭିଜିଟ କରୁନ୍, ଏଇନୁ ତ ଆପଣ ମାନଙ୍କୁ ସବୁ ଟାଇପର ଶାଢୀ ମିଲିଯିବା। ପେରେ ପେରେ ଟାଇପରେ ଅଛେ ନା ଏଇଟା? ଏଇଟା କେତେ ପଡୁଛେ? ଏଇଟା 2400 ଟଙ୍କା। 2400 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ବି 2400 ଟଙ୍କା। ଏଇଟା ବି 2400। 2400। ଦେଖୁନ୍, 2400 ଟଙ୍କାରେ ଯେନ୍ ଶାଢୀ ମାନେ ଆପଣ ମାନଙ୍କୁ ଭଲ୍ ଲାଗୁଛେ, ସେଟା ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନରେ ଫ୍ଲେକ୍ସ ହଉଛେ, ହେନୁ ସେଣ୍ଡ କରିଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। 2500। ଏଇଟା 2500 ଟଙ୍କାରେ ଆସି ଯାଉଛେ ଦେଖୁନ୍। କେତେ କମ୍ କମ୍ ପ୍ରାଇସରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଏଇଟା ବି 2500। ଏଇଟା ବି 2500 ଟଙ୍କାରେ ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ ନା? ଯୁଡ଼ା ଯୁଡ଼ା ମିଲିଯିବା। ଦେଖୁନ୍, ମେସାର ଏସାର ଦେବା ଲାଗି ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। କମ୍ ଶାଢୀର ତ ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଆଜି ଭିଡିଓକେ ବିନା ସ୍କିପ୍ କରିକି ଦେଖୁଥାଉନ୍, କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଏଇଟା ପୁତଲି ଟେରାକୋଟା ଘରରେ ନା? 2500। 2500 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ଆସିଗଲା ଦେଖୁନ୍, ଲାଇଟ କଲରରେ। ସୁନ୍ଦର କଲର। ତାର କଲର କମ୍ବିନେସନ ବଢିଆ ଲାଗୁଛେ ଦେଖୁନ୍, ମଲ୍ଟି କଲରରେ ପୁରା ଅଛେ ନା? ହଁ, ମଲ୍ଟି କଲର। ଏଇଟା କେତେ ପଡୁଛେ? 2500। 2500 ଟଙ୍କାରେ ଦେଖୁନ୍। ଦେଖୁନ୍। ଏଇଟା ଗୁଟେ ଆସିଗଲା ରେଡ କଲର ଆଉ ଲାଇଟ କଲରରେ ଅଛେ। ଏଇଟା ବିହାଘରରେ ବହୁତ ଚାଲସି କଲର। ଏଇଟା କେତେ ପଡୁଛେ? ଏଟା ବି 2500। ଏଟା ବି 2500 ଟଙ୍କାରେ ଦେଖୁନ୍, ଏଟା ଲାଇନିଂ ଲାଇନିଂ ପଡ଼ିଛେ ଫୁଲ ବଡିରେ ଦେଖୁନ୍। ଦେଖୁନ୍। ଏଟା ଗୁଟେ ଆସିଗଲା ଅରେଞ୍ଜ କଲରରେ, ଏଟା ଗ୍ରୀନର କମ୍ବିନେସନ ଅଛେ। ଏଟା କେତେ ପଡ଼ୁଛେ? ଏଟା ବି 2500। ଏଟା ବି 2500 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଦେଖୁନ୍, ଏଟା ବି ଆସିଗଲା। ଏଟା ସବୁ କମ୍ କମ୍ ରେଟର ଶାଢ଼ୀ ମାନେ ଦେଖୁଛୁଁ, ଦେଖୁନ୍। 2500। ଏଟା 2500 ଟଙ୍କାରେ। ଆଉ ବି ଅଛେ, ଦେଖୁନ୍, ଇଆଡ଼େ ବି ଅଛେ। ଏଟା ତ ବହୁତ ସାରା କଲେକ୍ସନ ଅଛେ, ସବୁ ତ ଦେଖବାର ପସିବଲ ନାଇଁ ସେ, ବାକି ସବୁନୁ ଦୁଇ ଚାରିଟା ଲେଖା ଦେଖିଦେମା, ନାଇଁ କେଁ? ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ଆସିଗଲା ବାଇଗଣୀ କଲରରେ। ବାଇଗଣୀ କଲର ଅଛେ। 3000 ଟଙ୍କା ଆସବା। ଏଟା 3000 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ, ବ୍ଲାଉଜ ପିସ୍ ନା ଆସେ। ଏଥିରେ ନା ଆସେ। ନାଇଁ। ଏଟା ବାକି ଆମର ନୁ ସେପାରେଟ କହିବେ, ବ୍ଲାଉଜ ପିସ୍ ଏକ୍ସଟ୍ରା ମିଲିଯିବା। ଏକ୍ସଟ୍ରା ମିଲିଯିବା। 100 ଟଙ୍କା ପଡବା। 100 ଟଙ୍କା ପଡୁଛେ। ଆର ଡେଲିଭରି ଚାର୍ଜଟା କେତେ ରହୁଛେ? ଡେଲିଭରି ଚାର୍ଜେସ ଏଟା 3000 ଉପରକେ ଆମର ଫ୍ରି ହେ। 3000 ଉପରକେ ଫ୍ରି ରେ? ଫ୍ରି ହେ, ହଁ। ହଁ, ହଁ। ଆର 3000 ଭିତରେ ଯଦି ନେଲେ? ଓଡ଼ିଶା ଭିତରେ 50 ଟଙ୍କା ଲାଗବା। ଓଡ଼ିଶା ବାହାରକେ ହେଲେ ସେ ହିସାବରେ ଆମେ କାଲକୁଲେସନ କରିକି ବତାମୁ। ଏଇଟା କେତେ ଟଙ୍କା ପଡୁଛେ? ଏଟା 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ହାଫ ହାଫ କଲରରେ ଏଇଟା ଆସିଗଲା। ବହୁତ ବଢିଆ କଲେକ୍ସନଟେ ଏଇଟା ଅଛେ। ଏଇଟା ଗୋଟେ ଦେଖୁନ୍, ଜିଗଜାଗ ପ୍ୟାଟର୍ନର। ଏଇଟା ଗୋଟେ ଦେଖିଥିଲା ନା, ଏଟାର ଅଲଗା କଲର। ଅଲଗା କଲର ଦେଖିଥିଲା। ଏଇଟା କେତେ ପଡୁଛେ କି? 3000 ଟଙ୍କା। 3000 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବଟରଫ୍ଲାଏ। ଏଇଟା ଗୋଟେ ଦେଖୁନ୍, ବଟରଫ୍ଲାଏ ଡିଜାଇନ। ଏଇଟା ହାଫ ହାଫ କଲରରେ ଆସିଗଲା, ଦେଖୁନ୍। କଲର ଅଛି। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଇଟା ବି 3000 ଟଙ୍କା। ଏଇଟା ବି 3000 ଟଙ୍କାରେ ଆସି ଯାଉଛେ ଦେଖୁନ୍। ବହୁତ ବଢିଆ କଲରଟେ ଅଛେ। ଏଇଟା ତଲର ବର୍ଡରରେ ଦେଖୁନ୍ ଅରେଞ୍ଜ କଲର ଅଛେ, ଆଉ ଉପରର ବର୍ଡରରେ ଏଇଟା ଅଛେ ବ୍ଲୁ କଲର। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। କଲର ଅଛେ। ଏଇଟା ବି, ଏଇଟା 2900 ଟଙ୍କା। ଏଇଟା 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ହାର୍ଟ ହାର୍ଟ ଡିଜାଇନ ଅଛେ। ଏଇଟା ଗୋଟେ ଆସିଗଲା, ଏଇ ଡିଜାଇନଟା ବି ବହୁତ ବଢିଆ ଲାଗୁଛେ ଦେଖୁନ୍। ବହୁତ ଚାଲସି ଡିଜାଇନ, ଦେଖୁନ୍। ଫୁଲ ଦେଖେଇ ଦଉଛେ ଆପଣଙ୍କୁ। ଏଇଟା ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଟାର କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ ବି ତ ବହୁତ ବଡ ଆଞ୍ଚଲଟେ ଦେଇଛେ ନା? ଆଞ୍ଚଲ ଦେଇଛେ, ୱିଥ୍ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛି। ହଁ। ଏଇଟା କେତେ ପଡୁଛେ କି? 3500 ଟଙ୍କା ଏଟା। 3500 ଟଙ୍କାରେ ଆସି ଯାଉଛେ। ଏଟାର ଆଉ ଗୋଟେ କଲର ଆସିଛେ ଦେଖୁନ୍। ଏଟାର କଲର ଅପସନରେ। କଲର ଅପସନରେ। କଲର ଅପସନରେ ଏଟା ଏଟା। ଗ୍ରୀନ କଲରରେ। ଏଟାର ସେମ୍ ପୁରା ଡିଜାଇନ ଅଛି ନା? ସେମ୍ ଡିଜାଇନ, କଲର ଅଲଗା। ଆଉ ଏଟାର ପ୍ରାଇସଟା? ସେମ୍ ହେବା, 3500 ଟଙ୍କା। ସେମ୍ 3500 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇନୁ ଆପଣମାନଙ୍କୁ ପାଟ ଶାଢ଼ୀ, ଟିସୁ ପାଟ ସବୁ ଶାଢ଼ୀ ମିଳିଯିବା। ମାନେ ବି ଆସିଯିବା ଦେଖୁନ୍। ଏଇଟା ଦେଖୁନ୍, ଲାଇଟ୍ କଲର ମାନେ ଆସି ଯାଉଛେ। ପସନ୍ଦ ଆଏ, ଲାଇଟ୍ କଲର ବି ଅଛି। ଲାଇଟ୍ କଲର ଅଛି ଦେଖୁନ୍। ମିଳିଯିବା। ଯୁଡ଼ା ଯୁଡ଼ା ଏଇଟା ଆସି ଯାଉଛେ। ଲାଇଟ୍ କଲରର ବି ବହୁତ ବଢିଆ ବଢିଆ ଅପସନ ଅଛି। ଏଇଟା କେତେ ପଡୁଛେ? 3000 ଟଙ୍କା। 3000 ଟଙ୍କାରେ। ଏଇଥି ବି ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ନା ଆସେ ଏଥି। ଏଥିରେ ବ୍ଲାଉଜ ପିସ୍ ନା ଆସେ ନା? ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ସେ ଚଉଡ଼ା ବର୍ଡର ଟାଇପ ଅଛି ନା? କଫି ସାଙ୍ଗେ ରେଡର କମ୍ବିନେସନ ଅଛି ଦେଖୁନ୍। କମ୍ବିନେସନ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେତେ ବଢିଆ ଲାଗୁଛେ। ଏଇଟା ଡବଲ ବର୍ଡର ନାଇଁ, ବାକି ଡବଲ ବର୍ଡର ମିତାଲ ପୁରା ଲାଗୁଛେ। ଏଇଟା ଡବଲ ବର୍ଡର ନାଇଁ, ବାକି ଡବଲ ବର୍ଡର ମିତାଲ ପୁରା ଲାଗୁଛେ ଦେଖୁନ୍। ଇ ଶାଢ଼ୀଟା ପିନ୍ଧଲେ ପୁରା ଡବଲ ବର୍ଡର ମିତାଲ ଲାଗବା। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଛୋଟ ଛୋଟ ପୁରା କାମ ହେଇଛେ ଏଇଟା। ଏଥି ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ବି ଆସି ଯାଉଛେ ନା? 3500 ଟଙ୍କା ପଡବା। 3500 ଟଙ୍କା। ଦେଖୁନ୍, 3500 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୋଟେ ଆସିଗଲା ଫୁଲ ଡିଜାଇନରେ, କଫିରେ ରେଡର କମ୍ବିନେସନ। ହଁ, ରେଡ୍ କମ୍ବିନେସନ ଅଛି। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଇଟା ବର୍ଫି ଡିଜାଇନ ଭିତରେ ଏଇଟା ଅଲଗା ଅଲଗା ପୁରା ଫୁଲ ଡିଜାଇନ ଅଛି ଦେଖୁନ୍, ଝୁଟି, ଛୋଟ ଛୋଟ ଝୁଟି ଡିଜାଇନ ଅଛି। ଆଉ ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଏଇଟା କେତେ ପଡୁଛେ? ଏଇଟା 3000 ଟଙ୍କା ଆସବା। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା? ନା ଆସେ। ଏଇଟା ଦେଖୁନ୍, ସବୁ 3000 ବାଲା ଦେଖୁନ୍ ଏଇଟା। ଏଇଟା ସବୁ 3000 ଟଙ୍କାରେ। ଦେଖୁନ୍, 3000 କେତେ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ରାମା ଗ୍ରୀନରେ, ଗ୍ରୀନ, ରାମା ଗ୍ରୀନରେ ଅଛି, ପୁରା ସେ ବଡ ଶାଢ଼ୀ କଲର କମ୍ବିନେସନରେ ଅଛି ଦେଖୁନ୍। ଯୋଡ଼ା ବି ଅଛି। ସବୁ 3000। ଦେଖୁନ୍, ଏଇଟା ସବୁ 3000 ଟଙ୍କାରେ ଆସି ଯାଉଛେ। ଇହାନି ଦେଖମା ଥାନ ଶାଢ଼ୀ ଦେଖୁନ୍, ଥାନ ଶାଢ଼ୀ ଉପରେ ଦେଖିଦେମା ଗୁଡ଼ାଦୁ। ଏଇଟା ବକ୍ସ ପ୍ୟାଟର୍ନରେ ଅଛି ନା? ବକ୍ସ ପ୍ୟାଟର୍ନରେ ଅଛି, ନୂଆ ଆସିଛି। ଏଇଟା ହଉଛେ ଦେଖୁନ୍, ଫୁଲ ବଡିଟା ଦେଖିଦଉନ୍ କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା କେନ୍ତା ଅଛି। ଏଇଟା ହଉଛେ ଆଞ୍ଚଲ। ଏଇଥି ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ ଥାନ ଶାଢ଼ୀରେ। ଏଇଟା ଦେଖୁନ୍। ଏଇଟା କେତେ ପଡୁଛେ? 3300 ଟଙ୍କା। 3300 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇନୁ ତ ଥାନ ଶାଢ଼ୀ ମାନଙ୍କର ବି ବହୁତ ସାରା କଲେକ୍ସନ ଅଛି ଦେଖୁନ୍। ଏଇଟା ଗୋଟେ ବିନା ବ୍ଲାଉଜରେ ଦେଖୁନ୍ ଅଛି। ଏଇଟା ଗୋଟେ ବିନା ବ୍ଲାଉଜରେ ଆସିଗଲା, ହାଫ ହାଫ କଲର ନା? Half half colour. Deep blue, light ବ୍ଲୁରେ। ଆଉ ବ୍ଲାକର ଧଡ଼ି ମୁହଁ ଅଛି। ଏଇଟା ହଉଛେ ବିନା ବ୍ଲାଉଜ। ଦେଖୁନ୍, ବିନା ବ୍ଲାଉଜ ଏଇଟା କେତେ ଟଙ୍କା ପଡୁଛେ? 2200 ଟଙ୍କାରେ ଆସି ଯାଉଛେ। ତାର ସେମ୍ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବାଲା ଅଛି। ସେମ୍ ଟା, ବାକି ବ୍ଲାଉଜ ପିସ୍ ଅଛି। ହଁ। ଦେଖୁନ୍, ସେମ୍ କଲର, ସେମ୍ ଡିଜାଇନ, ଏଇଟା ବ୍ଲାଉଜ ପିସ୍ ଅଛି, ଆଉ ଏଇଟା ଗୋଟେ ବ୍ଲାଉଜ ପିସ୍ ନାଇଁ ନ। ନାଇଁ ନ। ଏଇଟା ଦେଖୁନ୍, ଏଇଟା କେତେ ପଡୁଛେ? 2800 ଆସବା। 2800, ଏଇଟା 2200 କହିଲେ ନା? ହଁ। ବିନା ବ୍ଲାଉଜ ପିସ୍ 2200, ଏଇଟା 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ସାଇନିଂ କଲର ଅଛି। ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ ସାଇନିଂ ଆସୁଛେ। ଏଇଟା ସେ ବଡ ଶାଢ଼ୀର ପୁରା ଡିଜାଇନ ଦେଇଛେ ନା? ପୁରା ଦେଇଛେ, ହଁ। ଏଇଟା ଦେଖୁନ୍, ଫୁଲ ବଡିଟା କେତେ ସୁନ୍ଦର ଲାଗୁଛେ। ଆଉ ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍। ଏଇଟା କେତେ ପଡୁଛେ ଦା? 3300 ଟଙ୍କା। 3300 ଟଙ୍କାରେ ଏଇଟା ଆସି ଯାଉଛେ। ଆଜିର କଲେକ୍ସନ ମାନେ କେନ୍ତା ଅଛେ, କମେଣ୍ଟ ସେକ୍ସନ ରେ ଟିକେ ଜଣାବେ। ଏଇଟା ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବ୍ଲାକ୍ ରେଡ୍ ହ୍ୱାଇଟ ର କମ୍ବିନେସନ ରେ ନେ? ହଁ। ଟେରାକୋଟା। ଟେରାକୋଟା ଅଛେ, ସ୍ୱସ୍ତିକ ଅଛେ। ସ୍ୱସ୍ତିକ ଡିଜାଇନ ରେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ସ୍ୱସ୍ତିକ ଡିଜାଇନ ର ବିଲେ ତ ବହୁତ ଲୋକ କହୁଥିଲେ। ଦେଖୁନ୍, ଏଇଟା ଗୁଟେ ଆସିଗଲା ସ୍ୱସ୍ତିକ ଡିଜାଇନ ର ଶାଢୀଟେ। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ଆଞ୍ଚଲଟା ତାର। ଏଇଟା କେତେ ପଡୁଛେ? 2700 ଟଙ୍କା। 2700 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ କଲରଟେ ନା? ବଢିଆ କଲରଟେ ଅଛେ। ପୁରା ୟୁନିକ୍ ଲାଗୁଛେ ଦେଖୁନ୍ ଏଇ ଶାଢୀଟା। ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଖାଲି ଦେଖୁନ୍ ବଡିଟା। ଏଇଟା ପୁରା ସେ ଗୋଲ୍ଡେନ କଲର ରେ କାମ ହେଇଛେ ନେ? ପୁରା ସାଇନିଂ ଦେଖୁନ୍ କେନ୍ତା ବଢିଆ ଆସୁଛେ ଯେ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଆଞ୍ଚଲ ଡିଜାଇନ ବି ତ ବହୁତ ବଢିଆ ଅଛେ। ବ୍ଲାଉଜ ପିସ୍ ବି ମିଲି ଆଉ ଏଠି ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା କେତେ ଟଙ୍କା ପଡୁଛେ? 2700 ରେ। ଦେଖୁନ୍, ଭିଡିଓ ଦେଖୁନ୍ ସେ ଅର୍ଡର କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସି ଯାଇଛେ। ଏଇଟା ଗୁଟେ ଦେଖୁନ୍, ଲାଇନିଂ ଲାଇନିଂ ବାଲା ନା? Lining lining. ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଏଇଟା ପ୍ଲେନ୍ ଉପରେ ଅଛେ, ଯାହାକି ପ୍ଲେନ୍ ଉପରେ ଦରକାର, ଏଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ ବି ବଢିଆ ଅଛି। ଏଇଟା କେତେ ଟଙ୍କା ପଡୁଛେ ଦା? 2700 ଟଙ୍କା। 2700 ଟଙ୍କାରେ ଆସି ଯାଉଛି। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛି। ଏଇଟା ଆଇଛି ଦେଖୁନ୍, ବୋଇତରେ। ଏଇଟା ଗୁଟେ ଦେଖୁନ୍, ବୋଇତ ଡିଜାଇନ ରେ। ଥାନ ଶାଢୀ ନା? ଥାନ ଶାଢୀ। ବୋଇତ ଡିଜାଇନ ରେ ତ ଆପଣ ମାନେ ବଡ ଶାଢୀ ଦେଖିଥିବେ, ଏଇଟା ସାନ ଶାଢୀଟେ ପଲେଇ ଆସିଲା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ଫାଇନ କାମ ହେଇଛେ ଯେ ଏଇଟା। ଏଇଟା କେତେ ପଡୁଛେ ଦା? ଏଇଟା 3300 ଟଙ୍କା ପଡବା। 3300 ଟଙ୍କାରେ ଆସି ଯାଉଛେ। ଇତାର ବର୍ଡର ରେ ବି ଦେଖୁନ୍, ଏଇଟା ଲାଇନିଂ ଲାଇନିଂ ପଡିଛେ, ପ୍ଲେନ୍ ନାଇଁ ନା। ଏତାର ଆଉ ଗୁଟେ କଲର ବି ଆସିଯିବା ଦେଖୁନ୍। ଏଇଟା କଲର ଅପସନ ରେ ଆସି ଯାଉଛେ। ଦେଖୁନ୍ ଏଇଟା, ଏଇଟା ମେରୁନ୍ କଲର ରେ ନା? Maroon, red. Red ରେ। Red black. ହଁ, ରେଡ୍ ବ୍ଲାକ୍ ରେ। ସେମ୍ ରେଟ୍ ଆସବା। ଏଇଟା ବି 3300। 3300। ଦେଖୁନ୍, ସେମ୍ ରେଟ୍ ରେ। ଏଇଟା ଅଛି ଗ୍ରୀନ କଲର ରେ, ଆଉ ଏଇଟା ରେଡ୍ କଲର ରେ। ଏଇଟା ଗୋଟେ ଦେଖୁନ୍। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା କଫି କଲର ଆଉ ରେଡ୍ ର କମ୍ବିନେସନ ରେ ନା? Coffee red. White ରେ। ଦେଖୁନ୍ କେନ୍ତା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ଡିଜାଇନ ମାନେ ତ ଆଜି ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା କେତେ ପଡୁଛେ ଦା? ଏଇଟା 3500 ଟଙ୍କା। 3500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ପଲେଇ ଆସିଲା ଦେଖୁନ୍। ଏଇଟା ତ ପୁରା ସେ ଡ୍ରଇଂ କଲା ମିତାର ଲାଗୁଛେ ନାଇଁ? ପୁରା ଗାରେ ଗାରେ କାମ ଅଛେ ଦେଖୁନ୍। ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ସେ ୱେଲକମ କଲା ମିତାଲ ଅଛେ ନର୍ତ୍ତକୀ ମାନେ, ଆଉ ଏଇଟା ହଉଛି କୋଣାର୍କ ମନ୍ଦିର। ଏଇଟା ଦେଖୁନ୍ କେତେ ବଢିଆ ଡିଜାଇନ ଟେ ଅଛେ ଯେ। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। ଏଇଟା କେତେ ପଡୁଛେ ଦା? ଏଇ 3500 ଟଙ୍କା। ଏଇ 3500। 3500। ଦେଖୁନ୍, 3500 ଟଙ୍କାରେ କେତେ ସୁନ୍ଦର କଲେକ୍ସନ ଟେ ଅଛେ ଯେ। ଆଜି ଆପଣମାନଙ୍କୁ ଶାଢୀର କଲେକ୍ସନ କେନ୍ତା ଅଛେ, କମେଣ୍ଟ ସେକ୍ସନ ରେ ଟିକେ ବତାବେ। ଆଉ ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଇନୁ ଆଗକେ ଆପଣମାନଙ୍କୁ ଆଉ ବି ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ବହୁତ ସୁନ୍ଦର ଶାଢୀଟେ ଦେଖୁନ୍। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଇଟା କେତେ ପଡୁଛେ ଦା? 3800 ଟଙ୍କା। 3800 ଟଙ୍କାରେ। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ ନା? ଏଇଟା ଗୋଟେ ଦେଖୁନ୍, ବିଲେଇ ଥାନ ନା? ବିଲେଇ ଥାନ। ବିଲେଇ ସାଙ୍ଗେ ହାତୀ। ହାତୀର ଏଇଟା ଗୋଟେ ପୁରା ୟୁନିକ୍ ଡିଜାଇନ ଟେ ଅଛି ନାଇଁ? ହଁ, ବିଲେଇ ଥାନ ତ ଦେଖିଥିବେ। ଏଇଟା ହାତୀ ବି ଅଛି। ହାତୀ ବି ଅଛି। ପୁରା ଫୁଲ ବିଲେଇରେ ଏନ୍ତା ବିଲେଇ ଥାନରେ ପୁରା ଖାଲି ଏନ୍ତା ଘର ଆଉ ଏନ୍ତା ବିଲେଇରେ ଥିଲା। ଏଇଟା ମିଲନ କାମ ହେଇଛେ। ଏଇଟା ହଉଛି ହାତୀରେ, ଏଇଟା ମିଲନ କାମ ହେଇଛେ ଦେଖୁନ୍। ଆଉ ତାର ହଉଛି ଏଇଟା ଆଞ୍ଚଲଟା ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3800 ଟଙ୍କା ଆସବା। 3800 ଟଙ୍କାରେ। 3800 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ। କପଡ଼ା ବହୁତ ଫାଇନ ଆସବା ପୁରା। ଏଇଟା ଗୋଟେ ସ୍ୱସ୍ତିକ। ଏଇଟା ହଉଛି ସ୍ୱସ୍ତିକରେ ଦେଖୁନ୍। ଏଇଟା ପୂଜା ପାଠର ଲାଗି ନାଇଁ? ବହୁତ ବଢିଆ କଲେକ୍ସନ ଟେ ଅଛି। କଲର କମ୍ବିନେସନ ବଢିଆ ଦେଇଛେ। ଏଇଟା କଫି କଲର ରେ ଅଛି। କଫିରେ ପର୍ପଲ କଲର। Purple colour. ଏଇଟା ଇ କଲର କମ୍ବିନେସନ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଏଇଟା ଖାଲି କମେଣ୍ଟ ସେକ୍ସନ ରେ ଟିକେ ବତାବେ କେନ୍ତା ଲାଗୁଛେ ଇ କଲେକ୍ସନ ଟା। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଏଇଟା କେତେ ପଡୁଛେ ଦା? ଏଇଟା ବି ସେଇ 3800 ଟଙ୍କା ପଡବା। ସେଇ 3800 ଟଙ୍କାରେ? ହଁ। ସେମ୍ 3800 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ ଥାନ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଥାନ ଆସିଗଲା। ଥାନ ଶାଢୀ ମାନେ ବି ତ ଏବେ ବହୁତ ବଢିଆ ବଢିଆ ଡିଜାଇନ ଦେଇ ଦଉଛେ। ଦେଖୁନ୍, ଏଇଟା ପୁରା ବଡ ଶାଢୀର ଡିଜାଇନ ମାନେ ପୁରା ଥାନ ଶାଢୀ ଦେଇ ଦଉଛେ ନାଇଁ? ଦେଖୁନ୍, ହଁ। କମ ରେଟ ରେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା ବ୍ଲାକ୍ କଲର ରେ ଅଛି ନା? ବ୍ଲାକ୍ କଲର ରେ ଅଛି। ଆଉ ତାର ବ୍ଲାଉଜ ପିସ୍ ବି ଆସି ଯାଉଛେ ଦେଖୁନ୍। ଏଇଟା ବର୍ଡର ରେ ବି ଡିଜାଇନ ରହି ଯାଉଛେ ନା? ଏଇଟା କେତେ ପଡୁଛେ? ଏଟାର ରେଟ୍ ହେବା 4500 ଟଙ୍କା। 4500 ଟଙ୍କାରେ। ଦେଖୁନ୍, 4500 ଟଙ୍କାରେ ଏଇଟା ଆସି ଯାଉଛେ। ସପ୍ଟା ଡିଜାଇନ ରେ ଅଛି ନା? ସପ୍ଟା ଡିଜାଇନ ଅଛି। Double border. Green colour ରେ ଅଛି, ଡବଲ ବର୍ଡର ଅଛି। ଦେଖୁନ୍, ଡବଲ ବର୍ଡର ଅଛି। ଏଇଟା ଦେଖୁନ୍, ୟୁନିକ୍ ଡିଜାଇନ ର ଏଇଟା ଗୋଟେ ସପ୍ଟା ଦେଇଛେ ନା? ହଁ। ଏଇଟା ତିନ୍ ଧାଡ଼ି ସପ୍ଟା ଅଛି ଦେଖୁନ୍, ଆର୍ ଡବଲ ବର୍ଡର ଅଛି। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲ ବିଲା ସେମ୍ ହେଇ ବର୍ଡର ଡିଜାଇନ ଉପରେ ଅଛି ନା? ଇତାର ପ୍ରାଇସ୍ ଟା କେତେ ରହୁଛେ ଦା? 5400 ଟଙ୍କା। ଦେଖୁନ୍, ମାତ୍ର 5400 ଟଙ୍କାରେ ଏଇଟା ଆସି ଯାଉଛି। ବହୁତ ବଢିଆ କଲେକ୍ସନ ଟେ ଏଇଟା ଅଛି ଦେଖୁନ୍। ଇଟା ଗୁଟେ ଆସିଗଲା ଲାଇଟ କଲର ଆଉ ରେଡ କଲର କମ୍ବିନେସନ ରେ ନାଇଁ? ଇଟା ବି ତ ବହୁତ ବଢିଆ ଲାଗବା ଦେଖୁନ୍। ଇଟା ପିନ୍ଧଲେ ଇତାର ଲୁକ୍ ଗୁଟେ ପୁରା ଅଲଗା ଲାଗବା। ଇଟା ହଉଛେ ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଡିଜାଇନ ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇଟା କେତେ ପଡୁଛେ? 5300 ଟଙ୍କା। 5300 ଟଙ୍କାରେ ଏଇଟା। ଏଟା ବି ତାର ଆଉ ଗୋଟେ କଲର ଆସିଯିବ। ଏଇଟା କଲର ଅପସନ ରେ। ଯାହାକି ଲାଇଟ କଲର ପସନ୍ଦ ନାଇଁ, ଡିପ୍ କଲର ବି ନେଇ ପାରବା ନାଇଁ କେଁ? ନେଇ ପାରବା, 5300। ଦେଖୁନ୍, ହେଇ 5300 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଇନୁ ତ ଭରି କରି ପୁରା କଲେକ୍ସନ ଅଛେ, ଆଉ ତାଙ୍କର ଦୁକାନ ରେ ବି ବହୁତ ସାରା କଲେକ୍ସନ ଅଛେ। ଏଇଟା ଦେଖୁନ୍, ଲାଇଟ କଲର ଆଉ ଏଇଟା କଫି କଲର ରେ ଅଛେ। Coffee colour. ବହୁତ ବଢିଆ କଲର କମ୍ବିନେସନ ରେ ଅଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏଇଟା ଦେଖୁନ୍, ପିନ୍ଧଲେ ସମସ୍ତେ ପଚରଉଥିବେ। ଦେଖୁନ୍, ଏଇଟା କେତେ ବଢିଆ କଲେକ୍ସନ ଟେ ଅଛେ ଯେ। ଆଉ ତାର ଆଞ୍ଚଲଟା ଟିକେ ଦେଖମା, ଏଇଟା ହଉଛେ ଆଞ୍ଚଲଟା। ଏଇଟା ସେ ଡବଲ ବର୍ଡର ର ଆଞ୍ଚଲ ଦେଇ ଦେଇଛେ ନା? ଡବଲ ବର୍ଡର ଆଞ୍ଚଲ ଅଛି। ବ୍ଲାଉଜ ପିସ୍ ନାଇଁ ଆସେ ଏଥି। ଏଥି ଅଛି, ଅଛି, ଅଛି। ବ୍ଲାଉଜ ପିସ୍ ବି ଅଛି ନା? ହଁ, ଅଛି, ଅଛି। ଏଇଟା କେତେ ପଡୁଛେ? 4800 ଟଙ୍କା। 4800 ରେ? 4800। ଦେଖୁନ୍, ମାତ୍ର 4800 ଟଙ୍କାରେ ଏଇଟା ଆସି ଯାଉଛେ। କଲେକ୍ସନ ମାନେ ଖାଲି ଆଜି ଦେଖୁଥାଉନ୍ ଭିଡିଓ କେ ବିନା ସ୍କିପ୍ କରି କରି, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଇନୁ ମିଳିଯିବା। ଏଇଟା ହଉଛେ ଆନିମଲ ପ୍ୟାଟର୍ନ ରେ ଗୋଟେ ଅଛି ଦେଖୁନ୍। ବକ୍ସ ପ୍ୟାଟର୍ନ ରେ ନା? ଏଇଟା ହଉଛେ ଫାର୍ଷ୍ଟ ଆଞ୍ଚଲଟା, ଆଉ ଏଇଟା ହଉଛେ ଆନିମଲ ପ୍ୟାଟର୍ନ ରେ ଅଛି। ଏଇଟାର ଫୁଲ ବଡିଟା ଟିକେ ଦେଖିଦେମା, ଜଣା ପଡବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ସେ ଗୋଲ୍ଡେନ କଲର ରେ କାମ ଅଛି। ଗୋଲ୍ଡେନ ରେ କାମ ହେଇଛେ। ଏଇଟା ଦେଖୁନ୍, ଇନୁ ହଂସ ଅଛି, ମୟୂର ଗୁଟେ ଲାଇନ, ଏଇଟା ହରିଣ ନା? ହରିଣ। ହରିଣ, ମୟୂର ଏଇଟା ଅଛି। ଦେଖୁନ୍ କେତେ ବଢିଆ ଲାଗୁଛି ଶାଢୀଟା ଯେ। ଏଇଟା କେତେ ପଡୁଛେ ଦା? ଏଇଟା 4500 ଟଙ୍କା। 4500 ଟଙ୍କାରେ ଆସି। ବ୍ଲାଉଜ ପିସ୍ ବି ଏଥି ଆସି ଯାଉଛେ। ସାଇନିଂ ବି ତ ବହୁତ ବଢିଆ ଆସୁଛେ ଦେଖୁନ୍ ଶାଢୀର। ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ ରେ ନା? ସପ୍ଟାରେ। ତିନ୍ ଧାଡ଼ି ସପ୍ଟା ଅଛି ଦେଖୁନ୍। ତିନ୍ ଧାଡ଼ି ସପ୍ଟା। ଆଉ ଏଇଟା ସେ ସଚିପର ମି ତାର ଡିଜାଇନ ଅଛି। ସଚିପର ଲେଖେ ଟିକେ ଡିଜାଇନ ଅଛି। ଆଉ ପୁରା ରୟାଲ ବ୍ଲୁ ରେ ଅଛି ଦେଖୁନ୍। ରୟାଲ ବ୍ଲୁ ରେ ଅଛି, ବହୁତ ସୁନ୍ଦର ଲାଗବା। ଏଇଟା ସେ ଫଙ୍କସନ ମାନକେ ପିନ୍ଧଲେ ବି ତ ବହୁତ ବଢିଆ ଲାଗବା ଦେଖୁନ୍। ଆଉ ଏଇଟା ହଉଛେ ତାର ଆଞ୍ଚଲଟା ଦେଖିଦଉନ୍। ଏଇଟା କେତେ ପଡୁଛେ? 5000 ଟଙ୍କା। 5000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, 5000 ଟଙ୍କାରେ ବହୁତ ବଢିଆ କଲେକ୍ସନ ଟେ ଅଛି ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବି ବକ୍ସ ପ୍ୟାଟର୍ନ ରେ ଅଛି ନା? ବକ୍ସ ପ୍ୟାଟର୍ନ ଅଛି। ଏଇଟା ବି 5000 ଟଙ୍କା। ଏଇଟା ବି 5000। 5000। ଦେଖୁନ୍, ଏଇଟା ବି 5000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ବି ଦେଖୁନ୍, ପେରେ ପେରେ ଡିଜାଇନ ରେ ଅଛି। ପେରେ ପେରେ ଡିଜାଇନ ରେ। ରାମା ଗ୍ରୀନ, କଫି କଲର ଅଛି। ରାମା ଗ୍ରୀନ କଫି କଲର ରେ ଅଛି। ଏଇଟା ବ୍ଲାଉଜ ପିସ୍ ନା ଆସେ? ବ୍ଲାଉଜ ପିସ୍ ନା ଆସେ। ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍, କେତେ ସୁନ୍ଦର ଲାଗୁଛେ ଯେ ଆଞ୍ଚଲଟା ବି। ଆଉ ଫୁଲ ବଡିଟା ଟିକେ ଦେଖମା। ଦେଖୁନ୍, ଏଇଟା ପିନ୍ଧଲେ କେନ୍ତା ଲାଗବା ଏଇ ଶାଢୀଟା ଦେଖୁନ୍। ବହୁତ ବଢିଆ ଅଛି ଡିଜାଇନଟା। ଏଇଟା କେତେ ପଡୁଛେ? 4500 ମାତ୍ର। 4500 ଟଙ୍କା ପଡବା। ଦେଖୁନ୍, 4500 ଟଙ୍କାରେ ଏଇଟା ଆସି ଯାଉଛେ। ତାର କଲର ଅପସନ ବି ମିଳିଯିବା ହେଲେ। ଏଥି କଲର ଅପସନ ବି ଆସି ଯାଉଛେ ନା? ଅପସନ ଅଛି। ଆଉ ବି ଦୁଇ ତିନିଟା କଲର ଅଛି, ଦେଖେଇଦେମି। ଇତାର କଲର ଅପସନ ରେ ବି ଦେଖୁନ୍, ବହୁତ ସାରା କଲର ପଲେଇ ଆସୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ସେ ପାଟ ଡିଜାଇନ ପୁରା ଦେଇଛେ ନା? ପାଟ ଡିଜାଇନ ପୁରା ଦେଇଛେ। Orange colour, orange black colour. Orange black ରେ ଅଛି ଦେଖୁନ୍, ଏଇଟା ପୁରା ପାଟ ପିନ୍ଧଲା ମିତା ଲାଗବା ଦେଖୁନ୍, ଏଇ ଶାଢୀଟା ପିନ୍ଧଲେ। ଏଇଟା ହଉଛେ ଫୁଲ ବଡିଟା, ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଏଇ ଡିଜାଇନଟା। ଆଉ ଫୁଲ, ଏଇ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଏଇଟା କେତେ ପଡୁଛେ? 5000 ଟଙ୍କା। ଏଇଟା 5000 ଟଙ୍କାରେ ଆସି ଯାଉଛେ। ଆଞ୍ଚଲ ଡିଜାଇନ ବି ଦେଖୁନ୍ କେତେ ସୁନ୍ଦର ଅଛେ ଯେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନ ରେ ଅଛି ନା? ଛୋଟ ଛୋଟ କୁଠି ସପ୍ଟାରେ, ଛୋଟ ଛୋଟ ସପ୍ଟାରେ ଅଛି ଦେଖୁନ୍। ସପ୍ଟାରେ ଅଛି, ଆଉ ଏଇଟା ଚେକ୍ ଚେକ୍ ପଡିଛେ ନା? ହଁ। ଦେଖୁନ୍, ଏଇଟା ଗୋଟେ ୟୁନିକ୍ ଲାଗୁଛେ ଦେଖୁନ୍। ଏଇ ସପ୍ଟା ଭିତରେ ଚେକ୍ ଚେକ୍ ଅଛି, ଆଉ ଏଇ ଦୁହି ଭିତରେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଅଲଗା ଡିଜାଇନ ରେ ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା କେତେ ପଡୁଛେ ଦା? 5100 ଟଙ୍କା। 5100 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇ କଲେକ୍ସନଟା କେତେ ୟୁନିକ୍ ୟୁନିକ୍ କଲେକ୍ସନ ମାନେ ଆଜି ଆସିଛେ, ଦେଖୁଥାଉନ୍ ଖାଲି ଭିଡିଓ କେ ବିନା ସ୍କିପ୍ କରି କରି। ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଯେ ନମ୍ବର ସ୍କ୍ରିନ ରେ ଶୋ ହଉଛେ, ହେଇ ନମ୍ବର ରେ କଲ୍ କରି କରି ଆପଣ ମାନେ ଅନଲାଇନ ଅର୍ଡର କରି ପାରବେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, କେତେ ଟଙ୍କା ପଡୁଛେ ଏଇଟା? ଏଇଟା 5000 ଟଙ୍କା ପଡବା। 5000 ଟଙ୍କାରେ ଅଛି ଦେଖୁନ୍, ପୁରା ସପ୍ଟା ଡିଜାଇନ ର ସେ ବଢିଆ ଶାଢୀଟି ଏଇଟା ଅଛି, କଲର କମ୍ବିନେସନ ବି ତାର ବହୁତ ବଢିଆ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, କଲସ ଗଡୁ ଆର୍ ଆମକସି ଡିଜାଇନ ରେ ଅଛି ନା? ଦେଖୁନ୍, ଏ ତାର ଫୁଲ ବଡିଟା ଟିକେ ଦେଖିଦଉନ୍। ଏ ଦେଖୁନ୍, ଆମକସି ଭିତରେ ଏଇଟା କଲସ ଗଡୁ ପଦମ ଫୁଲ ଡିଜାଇନ ଅଛି। ଆଉ ଏଇଟା ଦେଖୁନ୍, ଛୋଟ ଛୋଟ ସପ୍ଟା ମାନେ ଏନ୍ତା ଡିଜାଇନ ପଡିଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା କେତେ ପଡୁଛେ? 5000 ଟଙ୍କା। 5000 ଟଙ୍କାରେ। ଦେଖୁନ୍, 5000 ଟଙ୍କାରେ ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ପେରେ ପେରେ ଡିଜାଇନ ରେ ଅଛି ନା? ପେରେ ସପ୍ଟା। ଗୁଟେ ଗୁଟେ ସପ୍ଟା ଅଛେ, ଗୁଟେ ବାନ୍ଧ ଡିଜାଇନ ଅଛେ। ହଁ। ଆଉ ଏଇଟା ହଉଛେ ଦେଖୁନ୍, ଫୁଲ ବଡିଟା ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ, ପୁରା ଶାଢୀ ତ ଚମକୁଛେ ଦେଖୁନ୍, ଶାଢୀ ପିନ୍ଧଲେ ବହୁତ ବଢିଆ ଏକା ଲାଗବା ଏଇଟା। ଏଇଟା ହଉଛେ ଆଞ୍ଚଲଟା ତାର, ବଡ ବଡ ଝୁଟି କାମ ହେଇଛେ। ବ୍ଲାଉଜ ପିସ୍ ବି ଅଛି। ତାର ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା କେତେ ଟଙ୍କା ପଡୁଛେ? 6800 ଟଙ୍କା। 6800 ଟଙ୍କାରେ ଏଇଟା ଆସୁଛେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଇଟା ଗୁଟେ ସେ ଗାଁ ବାଲା ଷ୍ଟାଇଲ ରେ ଅଛେ। ଗାଁ ବାଲା ଷ୍ଟାଇଲ ରେ ଅଛେ। ବକ୍ସ ପ୍ୟାଟର୍ନ ରେ ଅଛେ, ଦେଖୁନ୍। ବକ୍ସ ପ୍ୟାଟର୍ନ ରେ ଅଛେ। ଦେଖୁନ୍। କଲର ବି ମଠା କଲର ଆଉ ବ୍ଲୁ କଲର ରେ ଅଛେ। କଲର କମ୍ବିନେସନ ଟା ପୁରା ୟୁନିକ୍ ଅଛେ ନା? ହଁ। ଦେଖୁନ୍, ଡିଜାଇନ ଟା ତ ମତେ ବହୁତ ବଢିଆ ଲାଗଲା। ଦେଖୁନ୍, କେତେ ଫାଇନ କାମ ହେଇଛେ ଏଇଟା। ଟେରାକୋଟା ରେ ଘର ଡିଜାଇନ ଅଛେ, ଆଉ ଇତାର ଆଞ୍ଚଲ ଟା ଦେଖମା। ଦେଖୁନ୍। ଏଇଟା ହଉଛେ ଆଞ୍ଚଲ ଡିଜାଇନ ଟା। ଦେଖୁନ୍, ପୁରା ସେ ପାଟ ଡିଜାଇନ ର ଆଞ୍ଚଲ ଦେଇଛେ ନା? ଆଞ୍ଚଲ ଅଛି ପୁରା। ଆଉ ବର୍ଡର ବି ତ ହେଇ ପାଟ ଡିଜାଇନ ର ଅଛେ ନା? ବ୍ଲାଉଜ ପିସ୍ ବି ହେନ୍ତେ ବର୍ଡର ରେ ଆସବା। ହେଇ ବର୍ଡର ରେ ଆସୁଛେ, ପାଟ ଡିଜାଇନ ର। ଏଇଟା କେତେ ପଡୁଛେ ଦା? 7200 ଟଙ୍କା। 7200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ନାଇଁ? ହଁ। ବହୁତ ବଢିଆ ଲାଗୁଛେ ଏଇ ଶାଢୀଟା। ଏ ଫୁଲ ବଡି ଟା ଦେଖିଦଉନ୍, କେତେ ବଢିଆ ଡିଜାଇନ ରେ ଅଛେ। ଆଉ ପାଟ ବାଲା ଏଇଟା ବର୍ଡର ଦେଇଛେ। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ? 5600 ଟଙ୍କା। 5600 ଟଙ୍କାରେ ଦେଖୁନ୍। ଆଞ୍ଚଲ ବି ତ ଡିଜାଇନ ବହୁତ ବଢିଆ ଅଛେ, ଡବଲ ମୟୂରରେ ଅଛେ ଦେଖୁନ୍। ଏଇଟା ଗୋଟେ ପୁରା, ଏଇଟା କୁମ୍ଭାର ଶାଢୀ ନା? ଏଇଟା କୁମ୍ଭାର, ସେଟା ସେଟା? ପତର ତୋଲା ଥିଲା ଏଟା। ପତର ତୋଲା। ଆଉ ଏଇଟା କୁମ୍ଭାର ଶାଢୀ ଦେଖୁନ୍। କୁମ୍ଭାର ଶାଢୀ। ଏଇଟା ଆସିଗଲା କୁମ୍ଭାର ଶାଢୀ ଦେଖୁନ୍, ଡବଲ ବର୍ଡର ରେ। ଡବଲ ବର୍ଡର। ଏତାର ସିଙ୍ଗଲ ବର୍ଡର ରେ ଦେଖିଥିବେ ଆପଣ ମାନେ, ଏଇଟା ଗୋଟେ ଆସିଗଲା ଦେଖୁନ୍ ଡବଲ ବର୍ଡର ରେ କୁମ୍ଭାର ଶାଢୀ। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍, ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍, ଏଇଟା ଆଇନା ଦେଖା ଆଞ୍ଚଲ ଅଛେ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7800 ଟଙ୍କା। 7800 ଟଙ୍କାରେ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି ନା? ଏଇଟା ଗୋଟେ ଦେଖୁନ୍, ଏଇଟା ମିଲନ ସପ୍ଟା ଉପରେ ଅଛେ। ସପ୍ଟା ଉପରେ। ଟିକେ ଚଉଡ଼ା ଧଡ଼ି ଅଛେ। ଦେଖୁନ୍, ଏଇଟା ଚଉଡ଼ା, ସେ 1 ଫୁଟିଆ ବର୍ଡର ଅଛେ ନା? ଏଇଟା ହେନ୍ତା ଅଛେ, ଦେଖୁନ୍, ହି ଡିଜାଇନ ଟାଇପ ରେ ଅଛେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍, ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଆଉ ଫୁଲ ବଡି, ଏଇଟା ଆଞ୍ଚଲଟା ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ଆସିଗଲା, ପୁରା ୟୁନିକ୍ ୟୁନିକ୍ କଲେକ୍ସନ ମାନେ ଅଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ତାର। ଦେଖୁନ୍, ଏଇଟା ବି ମିଲନ ସପ୍ଟାରେ ଅଛେ ନା? ସପ୍ଟାରେ ଅଛେ। ଏଟାର କାମ ଆପଣଙ୍କୁ ଦେଖଉଛନ୍। ଏଇଟା ହସ୍ତକଳାରେ ଅଛେ। ଦେଖୁନ୍, ଏଇଟା କାମଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ନର୍ତ୍ତକୀ ମାନେ ଡାନ୍ସ କଲାରେ ଅଛେ ନା? ହଁ। ଆଉ ଏଇଟା ସେ ଡାନ୍ସ କଲା ବେଲେ ତାଙ୍କର ହାତର ଷ୍ଟେପ ମାନେ ଏଇଟା ପୁରା ନା? ସେଇଟା। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍। ଏଇଟା ବି ଡାନ୍ସ କଲା ମିତାଲ ଅଛେ ଦେଖୁନ୍। ଆଉ ଏଇଟା କେତେ ଟଙ୍କା ପଡୁଛେ ଦା? 9000 ଟଙ୍କା। 9000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହଉଛେ ଦେଖୁନ୍ ଆଜିର ଥମ୍ବନେଲ ର ଶାଢୀଟା। ଏଇଟା ହଉଛେ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଫୁଲ ବଡିଟା ଦେଖୁନ୍, ବହୁତ ସୁନ୍ଦର ଅଛେ ଏଇ ଡିଜାଇନଟା ଦେଖୁନ୍। ଏଇଟା ଚଉଡ଼ା ବର୍ଡରରେ ଅଛେ ନେ? ଚଉଡ଼ା ବର୍ଡର ଅଛେ, ଆଉ ଏଇଟା ବିଚିତ୍ରାପୁରୀର। ବିଚିତ୍ରାପୁରୀର। ସପ୍ଟା ବି ଅଛେ, ବଡ ବଡ। ଡବଲ ଧଡ଼ି ବି ଅଛେ। ଏଇଟା ଡବଲ ମୟୂରରେ ଅଛେ ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ ଦା? 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ତାଙ୍କର ଘରକେ ଥରେ ଭିଜିଟ କରୁନ୍, ଏନୁ ଆପଣ ମାନଙ୍କୁ ଆଉ ବି ୟୁନିକ୍ ୟୁନିକ୍ ଡିଜାଇନ ର ପୁରା ଲେଟେଷ୍ଟ କଲେକ୍ସନ ମାନେ ମିଲିଯିବା। ଏନୁ ଦେଖୁନ୍, ପାଟ ମାନେ ବି ମିଲିଯିବା ଆପଣ ମାନଙ୍କୁ। ଅଛି, ଆଭେଲେବଲ ଅଛି। ଏଇଟା ଦେଖୁନ୍, ପାଟ ମାନେ ଏଇଟା ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? 5300 ଟଙ୍କାରେ। 5300ରେ। 5300। 5300ରେ। କଲର ଦେଖୁନ୍, କଲର ଅପସନ ରେ ବହୁତ ବଢିଆ ବଢିଆ କଲର ଅଛି ଦେଖୁନ୍। ଏଇଟା ହଉଛି ତାର କଲର ଅପସନ ରେ ଆସି ଯାଉଛି, 5300 ଟଙ୍କାରେ ଏଇଟା ମିଲିଯିବା। ଆଉ ବି ଅଛି, ବାକି ଶୋ ନାହିଁ, ବାକି ଭେରାଇଟି ଆଉ ବି ଅଛି, ବହୁତ ଭେରାଇଟି ଅଛି। ହଁ। ଏଇଟା ମିକ୍ସ ପାଟ ଆସିଯିବ। ଏଇଟା ମିକ୍ସ ପାଟ। ଏଇଟା ମିକ୍ସ ପାଟ। ଦେଖୁନ୍, ଏଇଟା ମିକ୍ସ ପାଟ। ଏଇଟା କେନ୍ ପାଟ ଥିଲା ଏଇଟା? ସେଟା ମିକ୍ସ ରେ ମିନି ବୁଟି ପାଟ ଥିଲା। ମିକ୍ସ ରେ ମିନି ବୁଟି। ପୁରା ବଡି ବାନ୍ଧ, ପୁରା ବଡି ବାନ୍ଧରେ ଅଛି। ବାନ୍ଧରେ ଅଛି ନି? ହଁ। ଆଉ ତାର ଆଞ୍ଚଲଟା ହେଟା। ଏଇଟା କେତେ ଟଙ୍କା ପଡୁଛେ? ଆସିଯିବା 7500 ଟଙ୍କା। 7500 ଟଙ୍କାରେ ଆସି ଯାଉଛି ଦେଖୁନ୍। ଆମର ପାଖେ ପାଟଲି ପାଟ ମାନେ 3000 ରୁ ଧରିକି ବଙ୍କେଇ ପାଟଲି 3000 ଟଙ୍କା, ବାନ୍ଧ ପାଟଲି 4000 ଉପରକେ ଅଛେ। ତାର ବାହାରେ ମିନି ବୁଟି, ମିକ୍ସ ବାନ୍ଧ, ତାପରେ ଧଡ଼ି ସପ୍ଟା, ସବୁ ପ୍ରକାର ଅରିଜିନାଲ ବି, ହାଫ ଟିସୁ, ଅରିଜିନାଲ ପାଟ, ସବୁ ପାଟ ପାଇଯିବେ। ସବୁ ପାଟ ମିଲିଯିବା ନେ? ସବୁ ପାଇଯିବେ। ଦେଖୁନ୍, ସବୁ ଟାଇପ ର ପାଟ ଇନୁ ଆପଣ ମାନଙ୍କୁ ମିଲିଯିବା। ଥରେ ତାଙ୍କର ଘରକେ ଭିଜିଟ କରୁନ୍, ଆପଣ ମାନଙ୍କୁ ତ ପୁରା ଲେଟେଷ୍ଟ କଲେକ୍ସନ ମାନେ ମିଲବା ଦେଖୁନ୍। ଏଇଟା ଦେଖୁନ୍, ଅରିଜିନାଲ ପାଟ। ଏଇଟା ହଉଛି ଅରିଜିନାଲ ପାଟ ଏ, ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା କେତେ ଟଙ୍କା ପଡୁଛେ ଦା? ଏଇଟା ଆପଣଙ୍କର ଆସିଯିବା 15,500। 15,500 ଟଙ୍କାରେ ଏଇଟା ମିଲବା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇ କଲରଟା ବହୁତ ବଢିଆ ଲାଗୁଛେ ଦେଖୁନ୍। ସାଇନିଂ ତ ବହୁତ ପୁରା ବଢିଆ ଆସୁଛେ। ଏଇଟା କେତେ ଟଙ୍କା ପଡୁଛେ? 16,000। ଏଇଟା 16,000 ଟଙ୍କାରେ ଆସି ଯାଉଛେ। ଆଉ ଗୋଟେ ଦେଖୁନ୍, ଏଇଟା ଦେଖୁନ୍, ବେବି ପିଙ୍କ ରେ। ବେବି ପିଙ୍କ ରେ ନା? ଏଇଟା କାଣା ଟିସୁ ପାଟ କେ? ନାଇଁ। ଏଇଟା ଅରିଜିନାଲ ପାଟ। ଅରିଜିନାଲ, ବାକି ପୁରା ତ ଟିସୁ ମିତା ସାଇନିଂ ଆସୁଛେ ନା? ହଁ। ଦେଖୁନ୍, ଟିସୁ ମିତା ସାଇନିଂ ଆସୁଛେ, ଡିଜାଇନଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ ଏଇଟା ପୁରା। ମୟୂର କହୁଛେ, ଆମର ତାଜମହଲ ଡିଜାଇନ ଅଛେ ନା? ତାଜମହଲ ଡିଜାଇନ ଅଛେ। ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା। ଡିଜାଇନଟା ଦେଖୁନ୍ କେତେ ବଢିଆ ଅଛେ ଇଏ ପୁରା। ଏଇଟା ସେ ଡବଲ ବର୍ଡର ଟାଇପ କାମ ଡବଲ ବର୍ଡର ଟାଇପ ରେ ଚଉଡ଼ା ବର୍ଡର ରେ ଅଛେ। ଏଟା ଅଛେ ପ୍ୟାରଟ ଗ୍ରୀନ ରେ ବେବି ପିଙ୍କ। ଦେଖୁନ୍, କଲର କମ୍ବିନେସନ ବି ବହୁତ ବଢିଆ ଅଛେ, କାମ ଦେଖୁନ୍ କେତେ ଫାଇନ ଅଛେ ଯେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛେ ଆଞ୍ଚଲଟା, ପୁରା ତ ଟିସୁ ପାଟ ମିତାଲ ସାଇନିଂ ଆଉଛେ ଦେଖୁନ୍। ସାଇନିଂ ଅଛେ, ବ୍ଲାଉଜ ପିସ୍ ବି ଅଛି। ଏଇଟା କେତେ ଟଙ୍କା ପଡୁଛେ? 16,000 ଟଙ୍କାରେ। 16,000 ଟଙ୍କାରେ ଦେଖୁନ୍, ମାତ୍ର 16,000 ଟଙ୍କାରେ କେତେ ବଢିଆ କଲେକ୍ସନ ଟେ ଅଛି ଯେ। ଆଉ ଗୋଟେ କଲେକ୍ସନ ଦେଖୁନ୍ ଏଟା। ଏଇଟା ଗୋଟେ ଦେଖୁନ୍, ରାନୀ କଲର ରେ। ରାନୀ କଲର ରେ ଗ୍ରୀନ କମ୍ବିନେସନ ରେ। ଦେଖୁନ୍, ରାନୀ କଲର ରେ ପ୍ୟାରଟ ଗ୍ରୀନ ର କମ୍ବିନେସନ ଅଛି। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ପାଟର ଡିଜାଇନ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସି ଆଉ ବି ଘରକେ ଆସୁନ୍, ଆଉ ବି ଭେରାଇଟି ଦେଖାମା। ସବୁ ତ ଗୋଟେ ଭିଡିଓ ରେ ପସିବଲ ନାଇଁ ହୁଏ, ହେଥିଲାଗି ଆମେ ଓଭରଅଲ ଆପଣ ମୋର ପାଖେ ଯେନ୍ ଯେନ୍ଟା ଅଛେ ଆପଣଙ୍କୁ ଗୋଟେ ଗୋଟେ ସାମ୍ପଲ ହିସାବେ ଦେଖେଇ ଦେଇଛୁ। ଏଇଟା କେତେ ପଡୁଛି ଏଇଟା? ଇଟା ରେଟ୍ ଆସିଯିବା 16,000 ଆସବା ଏଇଟା। 16,000? 16,000। ଦେଖୁନ୍, 16,000 ଟଙ୍କାରେ ଏଇଟା ଆସି ଯାଉଛେ। ପାଟ ଭେରାଇଟି ବି ବହୁତ ଅଛେ। ସବୁ ତ ଗୋଟେ ଭିଡିଓରେ ନାଇଁ ଦେଖେଇ ହୁଏ, ହେଥିଲାଗି ଆମେ ସାମ୍ପଲ ଦେଖେଇ ଦେଇଛୁ। ହଁ। ଆଶା କରି ଆପଣଙ୍କୁ ଭିଡିଓଟା ବହୁତ ଭଲ ଲାଗବା। ଆଉ ଆମର ସିଷ୍ଟର ଲାଗି ସେ ଭିଡିଓ କେ ବହୁତ ଲାଇକ୍ କରୁନ୍, ସେୟାର କରୁନ୍, ବହୁତ ମେହନତ କରୁଛନ୍ ତାଙ୍କର ଚ୍ୟାନେଲ ଲାଗି, ତାଙ୍କୁ ବହୁତ ଆଗକେ ବଢଉନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।